ଏ ମଣ୍ଟୁ ଭାଇ ଏଟା ଟେଷ୍ଟ କରୁଛନ୍। ଏଟା ଭୁଜି କରୁଛୁଁ ଏଟା ଭାଇ, ମଣ୍ଟୁ ଭାଇ ସବୁ ଟେଷ୍ଟ କରୁଛନ୍। ଆଉ କହିଦିଅ ଟିକେ, ଆଉ ଦୁଇ ପଦ କହିଦିଅ, କେନ୍ ଗାଁ ଯିମା ଆଜି? ହଁ ଦର୍ଶକ ବନ୍ଧୁ, ନମସ୍କାର। ଆଉ ଆଜି ଟିଟଲାଗଡ଼ ପାଖେ ଅଛେ। କାଁ ଗାଁ? ବାଲପଦର। ବାଲପଦର। ଆଉ କ୍ୟାନସେଲ ହେବାକେ ଯାଇଥିଲା। କ୍ୟାନସେଲ ହେବାକେ ଯାଇଥିଲା, ଆରୁ ଫେର୍ ରିଟର୍ନ ଏଟା ଆସିଛେ କଲ୍। ହଁ। ଆଉ ଆଜି ଯାଉଛୁଁ ଟିଟଲାଗଡ଼ ପାଖର ବାଲପଦରକେ। ହଁ। ଆଉ ଯେତେ ବି ପାଖର ଆଖର ଆଜ୍ଞା ମାନେ, ଦର୍ଶକ ବନ୍ଧୁ ମାନେ ଅଛନ୍, ସବେ ଆସ। ସବେ ଆସନ୍ ଦେଖି। ଆଉ ଆଜି ଟିଟଲାଗଡ଼ ବାଲପଦରରେ ହେବା। ଆଜି ଖାନା ପିନା କରିକିରି ବାହାରିମୁ ଇହାଦେ। ଆସନ୍ ମୋର୍ ପ୍ରିୟ ଦର୍ଶକ ବନ୍ଧୁ ଯେତେ ଅଛନ୍। ସିଓର, ସିଓର। ମା ଭୁଆସନ୍ ଦେବୀକେ ଯେତ୍କି ଭଲ ପାଇବାର ଦେଇଛନ୍, ସବ୍ ଆସନ୍। ଚିକେନ୍ ଟିକେ ଆନିଛୁଁ ଆଜ୍ଞା। ଚିକେନ୍ ଟିକେ ଆନିଛୁଁ, ଏଟା ପିଲାମାନେ ରାନ୍ଧୁଛନ୍। ଏଟା ଆଜି ଭୁଜି କରିକରି ଖାଇ ପିଇ। ହଁ, ଏଟା ବାହାରେ ଏଟା ଗଞ୍ଜ ଖୁରି ଜଣେକେ ମାଗଲୁ ଆର୍ ଏଟା ଘରକେ ଫିଲେ ନେ ଭୁଜି ହେନେ। ରାନ୍ଧି ବାଢ଼ି ଖାଇକି ଯାଏସୁଁ। କାଲି ଥିଲୁ ସିଙ୍ଗିଜୁପା ପାଖେ ଅସୁରଗଡ଼ ଗାଁନୁ। ଆର୍ ଆଜି ଯାଉଛୁଁ ଏଟା। ଟୁନୁ ଭାଇ, ଦୁଇ ପଦ କହିଦିଅ ହୋ। ଆଜି ଯିମା ବାଲପଦର, ଟିଟଲାଗଡ଼ ପାଖେ। ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କ ଟୁନୁ ଢୁଲିଆ। ଆର୍ ଆଜି ବାଲପଦର ପାଖେ ଟିଟଲାଗଡ଼। ଏନି ଟିଟଲାଗଡ଼ ପାଖେ ବାଲପଦର। ଟିଟଲାଗଡ଼ ପାଖେ ବାଲପଦର ଆମେ ପ୍ରୋଗ୍ରାମ ଯାଉଛୁଁ ଆଜ୍ଞା। ମାନେ ଆଜି କ୍ୟାନସେଲ ଥିଲା ପ୍ରୋଗ୍ରାମ, କ୍ୟାନସେଲ କରୁଛୁଁ ବୋଇଲେ ଆର୍ ଫେର୍ ହଠାତ୍ ପ୍ରୋଗ୍ରାମ ଦେଇଦେଲେ। ଏଟା ଆମେ ପହଞ୍ଚୁଛୁ ସାର୍। ଆର୍ ଯେତେ ବି ଆମର ପାଖେ ଆଖେ ଥିବେ ଆମର ଦର୍ଶକମାନେ, ଆଜି ଆସୁନ୍, ଫୁଲ୍ ଏନ୍ଜୟ କର୍ମା, ମୌଜ କର୍ମା, ମସ୍ତି କର୍ମା। ନମସ୍କାର ଆଜ୍ଞା। ଆଜ୍ଞା ତ କହିଛନ୍। ଏଟା କହି ସାରି ସାର୍। ହ୍ୟାଲୋ। ଚେଞ୍ଜ ବି ନାଇଁ ହେଇ। ଆଉ ଏଟା ମଣ୍ଟୁ ଦୁତି ବି ଅଛନ୍, ଟୁନୁ ଢୁଲିଆ ଅଛନ୍, ଆଉ ଜ୍ୟୋତି ରାଧା ଅଛନ୍, ଆଉ ଲାୟନ ବାଣୀ ଅଛନ୍। ଆଉ ସମସ୍ତେ ଆମର ଭାଇମାନେ ଅଛନ୍। ପାର୍ଟି ଆର୍ ଆଗକେ ଭଲ୍ ରହବା ବୋଲି ଆମର ଆଶା ବିଶ୍ୱାସ। ଆର୍ ଏଟା ଯାଉଛୁଁ ଆଜି ବାଲପଦର ଗାଁକେ, ଟିଟଲାଗଡ଼ ପାଖେ। ଆର୍ ଆସୁନ୍, ଆମର୍ ଫ୍ୟାନ୍ ଫଲୋଇଂ ଯେତେ ବି ଅଛ ଭାଇମାନେ, ଫୁଲ୍ ଏନ୍ଜୟ କର୍ମା। କାଁ କର୍ମା ଭାଇ, ସବୁଦିନ ତ ସମାନ ନି ଥିସି। ଚାଲ, ଚାଲ, ଚାଲ। ଆଉ ଦେଖୁନ୍, ସାମାନ ବି ଅଲରେଡ଼ି ଭିଡ଼ା ସରି ଯାଇଛେ। ଆର୍ ଥିନୁ ସିଙ୍ଗିଚୁପା ପାଖେ, ଆମର୍ କେନ୍ ଗାଁ ହୋ ଏଟା? ସିଙ୍ଗିଚୁପା ପାଖେ ଅସୁରଗଡ଼ରେ ଥିନୁ। ଦେଖ ଏଇଟା ଅସୁରଗଡ଼ ଥିନୁ, ଅସୁରଗଡ଼ରୁ ଡାଇରେକ୍ଟ ଯାଉଛୁଁ ବାଲପଦର, ଟିଟଲାଗଡ଼ ପାଖେ। କାଣା, ମୁଁ ତ କହିସାରି କାନା କାନା। ସବେ ଏଇଟା ଯାଉଛୁଁ ଆଜି ବାଲପଦର, ଟିଟଲାଗଡ଼ ପାଖେ। ଆସ, ଫୁଲ୍ ଏନ୍ଜୟ କର୍ମା।